ସମସ୍ତଙ୍କୁ ମୋର ଜୁହାର। ଆଜିର ଭିଡିଓ ଷ୍ଟାର୍ଟ କରୁଛେଁ ଫୁଲ୍ ନ। କାହାକେ ଗେନୁ ଫୁଲ୍ ଭଲ୍ ଲାଗ୍ସି କହେବ। ଆଜି ହଉଛେ ମଗଶିର ମାସର ଲାଷ୍ଟ ଗୁରୁବାର, ସେଥିର୍ଲାଗି ଗାଧି ଗୁଡ଼ି କରି ମୁଇଁ ଫୁଲ୍ ତୁଲି ଆଇଛେଁ। ମୋର୍ ମା ଯେ ଛାନିଦେଲାନ ଇଆଡ଼େ ପିଠା, ଆଉ ସେ ଯେଡ଼େ ଯେଡ଼େ ପିଠା ବନେଇଛେ ଯେ ଗୁଟେକେ ଗାଁ ସାରା ଲୋକ୍ ଖାଇଲେ ବି ନାଇଁ ପାରନ୍ ସାରି। ମୋର୍ ଡ୍ରେସଟା କୁଚୁମୁଚୁ ହେଇଯାଇଥିଲା ବେଲେ ଆଇରନ୍ ଟିକେ ମାରବାର୍ ଲାଗି ବାହାର୍ କରିଦେଲି, ଆଉ ଆଇରନ୍ ନାଇଁ ମାରିକିରି ପିନ୍ଧଲେ ସାର୍ଟ ଭଲ୍ ହିଁ ନାଇଁ ଲାଗ୍ସି। ତ ସେତ୍କି ଭିତରେ ମୋର୍ ବାପା ଆନିକିରି କହୁଛନ୍ ଯେ ମୋର୍ ସାର୍ଟଟା ବି ଆଇରନ୍ ମାର ବୋଲିକିରି, ତ ମାରୁଛେଁ ବାପାଟା ଆଇରନ୍। ଆମେ ଯାଉଛୁଁ ଏବେ ଲକ୍ଷ୍ମୀ ମଣ୍ଡପ ନିକେ, ଯେନେ ପୂଜା ହଉଛେ। ପହଞ୍ଚି ଗଲୁ ଆମେ ମଣ୍ଡପ ନିକେ। ଇନେ ଚାଲିଛେ ମା ଲକ୍ଷ୍ମୀଙ୍କର ପୂଜା, ଆଉ ବବା ବଡ଼ମା କର୍ତ୍ତା ବି ବସିଛନ୍। ପୂଜା ବି ସରିଗଲାନ, ତ ମୋର୍ ବାପା ଏବେ ନିଆଁରେ ଘି ଢାଲୁଛନ୍, ଆଉ ଏବେ ପଡ଼ବା ପୂର୍ଣ୍ଣାହୁତି। ପୂଜା ବି ସରିଗଲା, ତ ଆମେ ସମସ୍ତେ ଭଗବାନକୁ ମାରଲୁ ମୁଡ଼ିଆ। ଆଉ ଫ୍ୟାମିଲି ଫଟୋ ବି ଟିକେ ଉଠେଇ ନେଇ ଗଲୁ। ଆଜ୍ ମୋର୍ ବାପା ଆମର୍ ସାଙ୍ଗେ ଫାର୍ଷ୍ଟ ଟାଇମ୍ ଫଟୋ ଉଠେଇଛନ୍। ଇଟା ହଉଛେ ଆମର୍ କ୍ୟାମେରାମ୍ୟାନ୍, ମତଲବ ଜଗଦୀଶ ଦାଦା। ସେତ୍କି ଭିତରେ ଲାଗିଥିଲା ନା ବହୁତଟେ ଭୋଗ, ବେଲେ ଭୋଗ ଖାବାର୍ ଲାଗି ପଲେଇ ଆସ୍ନୁ। ଆଉ ଇନେ ଦଉଥିଲେ ମିଠା ଭାତ ସାଙ୍ଗେ ଖଟା, ଆଉ ଖଟା ଆଉ ମିଠା ଭାତ କାହା କାହାକେ ଭଲ୍ ଲାଗ୍ସି କହେବ। ଖାଇକିରି ପଲେଇ ଆସ୍ନୁ, ଆଉ ହେ ଜାଗାନେ ହଉଛେ ବୈଠକି, ତ ଚାଲୁନ୍ ଦେଖମା ବୈଠକି କେନ୍ତା କରୁଛନ୍ ଯେ।